Friends, very very good morning. Radhe Radhe. ଦି ପ୍ରଧାନ ଚ୍ୟାନେଲରେ ମୁଇଁ ମୀନା ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆମର କନ୍ଦକେଲ ଗାଁରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ମୁଇଁ ଇହାଦେ ଅଛେଁ ମା ଘର ଗାଁରେ। ତାରକ ମେହତା କା ଉଲ୍ଟା ଚଷମା। ଏଇ, ଏଇ, ତାରକ ମେହତା କା ଉଲ୍ଟା ଚଷମା। ଉଠ ନ, ଉଠ ଯା, ବ୍ରଶ କରି ଯା। ଆରୁ ଫ୍ରେଣ୍ଡସ୍ ମାନେ, ମା ଘର ଗାଁରେ ଇହାଦେ ସକାଲ ସକାଲ ଉଠି କରି କିନି ମୁଇଁ ଏଟା ଟିକେ କଫି ପିଉଛେଁ, ତାପରେ ଗାଧେଇ ଗୁଧା ଯିମି। ଆରୁ ଗାଧେଇ କରି ଆସଲେ କେନ୍ କେନ୍ କେ ଯିମୁ, ସବୁ ଭିଡିଓ ଆଗକେ ଦେଖିବେ ଆପଣମାନେ। ଆର୍ ଏଟା ବସିକରି ମୁଇଁ କଫି ଟିକେ ପିଇସି ବୋଲଛେଁ। ମୋର୍ ମା ଇଆଡ଼େ କିନି ଏଟା କଲରା କାଟୁଛେ, ମୋର୍ ବାପାର୍ ଏକଲାର୍ ଲାଗି ନ ରନ୍ଧା ରୁନ୍ଧି କରିଦଉଛେ। ଆର୍ ଆମେ ସବୁ ଯିବାର୍ ଅଛେ କେନ୍‌କେ କାଣା ଦେଖିବେ ସବୁ। ଆର୍ ପିଠା ମଡ଼ା ଏଇଟା ମୋର୍ ମା ସକାଲ ସକାଲ ବନେଇ ସାରିଲାନ ଆମର ଉଠଲା ବେଲକେ ମୋର୍ ମାଇଁ ସାଙ୍ଗେ। ଅନ୍ଧରିଆ ଦିଶୁଛେ। ମୋର୍ ମା ଏନେ ଭାତ ରାନ୍ଧୁଛେ ମୋର୍ ବାପାର୍ ଲାଗି। ଆମର୍ ଦୀପା ହେଇଗଲାନ ରେଡ଼ି, ଆମେ ବି ହେଇଗଲୁନ ଗାଧି ପାଧି କରି ରେଡ଼ି। ପହେଲା ତ ଯିମୁ ମାମୁ ଗାଁ, ନା ଦିଦି ନା? ପହେଲା ମାମୁ ଗାଁ ଯିମୁ, ଆର୍ ଦିଶା ବି ହେଇଗଲାନ ରେଡ଼ି। ମାମୁ ଗାଁ ଯିମୁ ଜଗା ଘରକେ। ଗୁଡ୍ ମର୍ଣ୍ଣିଂ କରିଦେ, ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍ କର। Good morning, friends. ଜୋର ସେ। Good morning, friends. ହଁ, କାଣା ଖାଉଛେ ଯେ କହିଦେ। ମଡ଼ା ପିଠା। ମଡ଼ା ପିଠା ଖାଉଛେ। ଦୁଇଟା ପ୍ରୋଗ୍ରାମ ଅଛେ ଆଜିକା। ଇଟା ମଡ଼ା ଖା, ମସ୍ତ ଲାଗୁଛେ, ଖାଇଦେ। ଖା, ଗୁଟେ ଗୁଟେ ଦି ଦିଟା ଖାଇ ଦେଇଥାଉଁ ରେ ନୁନି। ବେବି ହେବା ଯେ ହେଟା ପିଠା ମଡ଼ା ଖୁଏଇ ଯିମା। ଆଣ୍ଟି ବଲବୁ କେ ଜାଣା ବୋଲେ ବି ଚଲବା। ସିଲି ଆଣ୍ଟି ବଲବୁ। ମତେ ଆଣ୍ଟି ବଲବୁ ବୋଲସନ୍। ମାଇଁ ତ ଅଛନ୍। ମାଇଁ ଆଇବେ। ଆଉ ବି ମାଇଁ ମାନେ ଆଇବେ। ଆମର ଘର ଆଣ୍ଟି ବଲବା। ମାଇଁ ବୋଲସି, ଦିନେ ତ ପରେ ସେଇ ଆଣ୍ଟି ଦା ବୋଇଲେ, ମତେ ମାଇଁ ବୋଇଲୁ ବୋଇଲେ ନି, ପିଟମି ବୋଲା କି ନି, ଆଣ୍ଟି, ଆଣ୍ଟି ବୋଇଲେ। ଏବେ ପାଗଲ ଅଛୁ କି ତୁଇ? କହିଲେ ଆମେ ଦିନ କା ବନ୍ତେ ଗେଜି ସୁନାରୀ ଗୋ। ହଁ, ଦେଖ ନା, ତତେ କହିଥିଲି। ତତେ କହିଥିଲି। ତତେ କହିଲେ ରେ, ମୁଇଁ ତ ଆଣ୍ଟି ବୋଲସି, ମୁଇଁ କେବେ ମାଇଁ ବୋଲିଛି? ଆଣ୍ଟି, ମୁଇଁ କେବେ କେବେ ମାଇଁ ବୋଲି ଦେଲେ ମତେ ଆଣ୍ଟି ବୋଲବ ବୋଲସନ୍। ଯା ଖାଇଦେବୁ, ଯା, ପିଠା ମୋର ଆଣ, ପିଠା ଆଣ। ଆନବୁ ଯା। ଗୁଟେ ଗୁଟେ ନ, ଦୁଇ ଥର ଗୁଟେ ଗୁଟେ ଖାଇଦେ। ନାଇଁ ଜାନବା କେଁ, ଉପରେ ଥୁଇ ଦେଇଥା। ପିଠା ଖୁଏଇ ସାରିଲାନ। ପିଠା ଖୁଆ ସାରିଲାନ। ଆମେ ଖୁଆଲା ନୁହେଁ, ତୁଇ ଖୁଆଲୁ ନୁହେଁ। ଆମେ ତ ନାଇଁ ଯିବାର। ସିଙ୍ଗଡ଼ା ଖାଇବୁ କେଁ? 10 ଟଙ୍କା ଗୋଟେ ଦେ, ଇନୁ ଦୁଇଟା ଘିନି ଆନବା ଦେ। ମତେ ବି, ମୁଇଁ ବି ଖାଇମି, ମତେ ବି ଏନ୍ତା କରି ଦୁଇଟା। ଖାଉଛୁ। ଏଟା ତ ଭୁବନେଶ୍ୱରରୁ ସାଙ୍ଗେ ସାଙ୍ଗେ ଆସିଲି, ବସ୍ ଲାଗିଥିଲା, ମୁଇଁ ଇଆଡ଼େ ପଲେଇ ଆସିଲି କେଲଗାଁକେ। ଆରୁ ଏଟା କେଲଗାଁନେ ମୋର୍ ମା ପିଠା ମଡ଼ା ବନେଇଦେଲା, ଆର୍ ଫେନ୍ ଦୁକାନୁ ଏଟା ହୋଟେଲରୁ କାଣା କାଣା ସବୁ ଆମର୍ ଗାଁରେ ଯାହା ମିଲସି ଆନିଛୁଁ। ଯାଉଛୁଁ ଏଟା। ହେଁ? ଆମ ଗାଁ ଆସିଛୁଁ। ଆସ, ଆସ। ବହୁତ ଦୂରିଆ ନୁ ଆଇଛୁଁ, ରାତ ସାରା ଟ୍ରେନ୍ ବସିଛୁଁ। କାହିଁ ଯାଉଛୁ ବାଲି ଜଗା ତୁଇ? ଟିକେ ଅଟକୁ ନି ଯେ, ଟିକେ ଅଟକୁ। ହଏ। ଏଇ ବଲ୍ କେତେ ହେଲା? ଅନଲାଇନ୍ ମଗେଇଛି। ସିଲି ଯେ କାହିଁ ଗଲା ସେ? ନାଇଁ, ଅନ୍ ଅଛି। ଟିକେ। ଆରେ ଜଗା, ଏନକେ ଆ। ଜଗା, ସିଲି ଆସ, ବସ। କ୍ୟାମେରା ତ ଖତରା ଆସିଛି ମା। ଓପୋ ରେନୋ ହେ। ହଁ, ଓପୋ ରେନୋ। ଦେ, ତୋର ମାମାକେ ଦେ। ହଁ, thank you. ହଁ, ଦେଖ, ଖୁଲ। ଦେଖ, ଖୁଲ। କେନ୍ତା ଲାଗଲା ଯେ କହେବ? ଭଲ୍ ହେଇଛେ କେଁ? ଭଲ୍ ହେଇଛେ। ଭାବୁଥିଲି। ଆମର୍ ଜଗା ଆର୍ ସିଲିର ବିହା କାର୍ଡକେ କିନି ଇଟା ମୁଇଁ ବାଇଣ୍ଡିଂ କରେ କରିଥିଲି। ଦୁର୍ଗା ପୂଜାରେ ତ ନି ଆସି ପାରଲି, ହେଟା ତ ଭୁବନେଶ୍ୱର ଗଲୁ। ଆରୁ ମତେ କେଲଗାଁର୍ ବି ଆଏବାର୍ ଥିଲା, ଆର୍ ସଇଁତଲା ବି ଯିବାର୍ ଥିଲା, ଦୁଇଟା ଜାଗାକେ। ତ ଜଗା ଘରକେ ବି ଆସବାର୍ ଥିଲା, ସିଲିକେ ଭେଟବାର୍ ଥିଲା, ଆମର୍ ରଞ୍ଜନ ଘରର୍ ସୁରଭିକେ ବି ଭେଟବାର୍ ଅଛେ। ତ ସେଥିର୍ଲାଗି ବୋଲିକରି ମୁଇଁ କେଲଗାଁ ଆଡ଼େ ଆସଲି। ଆରୁ ମୁଇଁ ମିଠା ମୁଠି ଜାଣା ଅଛେ ଟିକେ ମୁଇଁ ବାହାର୍ କରିଦଉଛେଁ। ଆର୍ ଏନା ମୁଇଁ ଏଟା ଖୁଏଇଦେମୁ, ଆର୍ ଫେନ୍ ଆମେ ସଇଁତଲା ଫେନ୍ ବାହାରି ଯିମୁନ ଏନୁ। ଖାଇବୁ ପହେଲା କହ। ତୁଇ ଜାଣା ଖାଇବୁ ତାଣା ଖୁଆମି। କେନ୍ଟା ଖାଇବୁ? ପିଠା। ପିଠା ଭଲ ଲାଗୁଛି। ମୁଇଁ କାଣା କହିଦେମି? ହଁ, ଖା, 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 ଖା। ହଁ, ଚଲା ଯିବ। କେତେଲେ ଆବ? ବେଲୁ ପଲେଇ ଆବ, 3-4 ବଜେ ପଲେଇ ଆବ। ବେଲ କା ବୋଲେ, ବେଲ କା ଖାଏ, ହେନ୍ତା। ମୁଇଁ ଜଗା, ଏଇଟା ତ ପିକ୍ଚର ନି ଆସବା। ମୋର୍ ମାଇଁ ଏଇଟା ଆଙ୍ଗୁଠି ଛେକି ଦେଇଛନ୍ ଆର୍ ପିକ୍ଚର ନି ଆବାର୍ ବୋଲଛନ୍। ଦୁରିଆନୁ ଟିକେ କର ଯେ। ଆର୍ ଆମର୍ ଜଗା ଘରର୍ ଘର୍ ଏଇଟା। ଆର୍ ଆମର୍ ସିଲି ଘରେ ବି ବେବି ହେବାର୍ ଅଛେ। ଇଥର ଯେତେ ବିହା ବରପନ କରିଥିଲୁ, ସମକରର୍ ଘରେ ବେବି ହେବାର୍ ଅଛେ। ଆମର୍ ଦେବ ଘରେ ହେବାର୍ ଅଛେ, ଆମର୍ ଜଗା ଘରେ ହେବାର୍ ଅଛେ, ତାପରେ ଯେ ସଇଁତଲା ଫେନ୍ ଯିମୁ ଇହାଦେ, ଆମର୍ ରଞ୍ଜନ ଘରେ ବି ହେବାର୍ ଅଛେ। ଜଗା ଘରଟା ଏଇଟା ଚାଲିଛେ, 8 ମହିନା ଚାଲିଛେ ନା ସିଲି? ତାକର୍ ମ୍ୟାରେଜର ଭିଡିଓ ମାନେ ତ ସବୁ ସେୟାର କରିଥିଲି। ତିନି ଘରେ ଏଇଟା ବେବି ହେବାର୍ ଅଛି। ଆର୍ ଆମର୍ ଜଗା ଘରର୍ କୁଠରୀ। ଇଆ ମସ୍ତ ଦିଶୁଛେ ରେ, ଫଟୋ ମାନେ ସବୁ। ଫଟୋ କ୍ଲିକ୍ କଲେ ବଢ଼ିଆ ଆସବା। ଆରୁ ଇଟା ଗୁଟେ ବି କୁଠରୀ ଅଛେ। ଆମର୍ ଜଗା ଘରର୍ ବିହା ଦିନୁ ମୁଇଁ ବି ନି ଆସିଥାଇ କେଲଗାଁକେ, ଟିକେ ବର୍ଷେ ହେଇଯିବା। ଇଆଡ଼େ ରନ୍ଧା ଘର ଘୁରା ଅଛି ଆରୁ। ମୋର୍ ମାଇଁ ବନଉଛନ୍ ଚାହା। ଆର୍ ଏନ୍ତା ମୋର୍ ମାମା ଘରର୍ ଘର୍, ଜଗା ଘରର୍ ଘର୍ ଇଟା। ଇଆଡ଼େ ରନ୍ଧା ବଢ଼ା କରସନ୍, ହିଆଡ଼େ ରହେସନ୍, ଆର୍ ଇଆଡ଼େ ତାକର୍ ଦୁକାନ ବି ଅଛେ ଇଟା, ଜଗା ଘରର୍ କପଡ଼ା ଦୁକାନ। ହେଦେ ବାନ୍ଧି ଦେଇଥିଲେ ନା ଆନଲୁ? ବାନ୍ଧି ଦେଇଥିଲେ ନା ଆନଲୁ? ଆର୍ ଆମର୍ ଜଗା ଘରର୍ ଦୁକାନ, ତମର୍ ଦୁକାନ ଆଡ଼େ ଭେଟେଜ୍ କରି ଦଉଛେଁ ରେ ଜଗା। ତମର୍ ଦୁକାନ କାଏଁ ଇଟା? ନାଇଁ। କାହାର ଦୁକାନ? ଜଗା ମାମା। ଜଗା ଘରର୍ ଦୁକାନ। ତୁଇ ଘିନି ଆଇଛୁ କି ବିକୁଛୁ? ନାଇଁ ଘିନି। ତୁଇ ଯେନ୍ ଜାଗାରେ ଅଛୁ ହେନେ ବିକସନ୍। ଫଟୋ ହେବୁ, ଠିଆ ଉଠ, ଫଟୋ ଗୁଟେ କରିଦେମି ହେନେ। ଦେଖ। ଆମର୍ ଜଗା ଘର ଦୁକାନେ ବହୁତ ବଢ଼ିଆ ବଢ଼ିଆ ସାମାନ ଅଛି। ଆର୍ ଆମର୍ ଘର୍ ଇଟା, ଆମର୍ ଦୁକାନ ହେଟା, ଆମର୍ ଘର୍ ଇଟା। ଦୁକାନ ନା। ଆର୍ ଇଟା ଦୁକାନ ଘର୍ ଆମର୍ ଇଆଡ଼େ ଅଛି। ଆର୍ ଇଆଡ଼େ ରହେସୁଁ, ରନ୍ଧା ରୁନ୍ଧି ଘର୍। ଆର୍ ଆମର୍ ବଲିଆ ହାଦେ। ଲୁକି ଦେସନ୍। ଲୁକି ଦେଲା। ଆର୍ ଏଟା ସାମାନ ପତର ମାନେ ସବୁ ଅଛି। 15 ମିନିଟ୍ ଛାଡ଼ି କରି ଫେର୍ ଗୁଟେ ଖାଇବା ବୋଇଲେ, ଫାର୍ଷ୍ଟ ଗୁଟେ ଯେନ୍ ଖାଇଲା, ହେଟା 15 ମିନିଟ୍ ନାଇଁ ଛାଡ଼ିତେ। ମୁଇଁ କହିଥିଲି କାଲି। ମୁଇଁ କହେଲି କାଲି, ମାନେ ସବୁ 45 ମିନିଟ୍ ବୋଲିଥିଲି, ମା ବାପା ରେ। ମୁଇଁ ତ ତମର କ୍ୱେଶ୍ଚନ ବୁଝି ବି ନି পাৰিଥିଲି। ତାପରେ ଏମାନଙ୍କର କଥା ଶୁନି ବି କହିଥିଲା, ବୋଇଲେ ମୁଇଁ ବୁଝାଲି ନାଇଁ ରେ, ଆର୍ ଏନ୍ତା ଏନ୍ତା ଲାଗବା, 45 ମିନିଟ୍ ନି ଲାଗି, ପହେଲା ଖାଇବୁ। ତିନିଟା ଉଷର ଭିତରେ ତ ପହେଲା ଖାଇବୁ। 15 ମିନିଟ୍, 15, 30 ହେଲା। ତାପରେ ମୋର୍ ମାମା ଘରେ କିନି ଇଟା ଜଲଖିଆ ପତର୍ ଆନିଥିଲେ। ମୁଇଁ ତ କହେଲି ଆମେ ତ ଇହାଦେ ପିଠା ମଡ଼ା ବି ଖାଇଛୁଁ ବୋଇଲି, ମୋର୍ ମାଇଁ ଜବରଦସ୍ତି ଖ ଖ ବୋଇଲେ। ମିଠା ମୁଠି ବି ଦେଇଥିଲେ, ରଖିଦିଅ ବୋଇଲୁ, ଆର୍ ସିଙ୍ଗଡ଼ା ଆର୍ ବିରି ବରା ଗୁଟେ ଗୁଟେ ଖାଉଛୁଁ। ଆର୍ ଆମର୍ ସିଲିର କିନି ଆର ମାସେନ ଡେଲିଭରି ଡେଟ୍ ଅଛି, ତ ଭଗବାନଙ୍କର ଦୟାରୁ ସବୁ ଠିକ୍ ଠାକ୍ ହଉ। ଆଉ ଯେତେବେଲେ ବେବି ହେବା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଫ୍ରେଣ୍ଡସ୍, ଏନ୍ତା ମୋର୍ ମାମା ଘରେ ଏଇଟା ଆମେ ଜଲଖିଆ ପତର୍ ଖାଇକରି ଇହାଦେ କିନି ବାହାରି ଯିମୁନ ଫେନ୍। ମିଟୁ, ମିଟୁ। ଆମର୍ ରିନା କାଲ୍‌କେ ଯିବା ନ, ତ ମୋର୍ ମା ହେଟା ଚୁରା ଘିନି ଦଉଛି ନେବା ଯେ। ହଏ ତ। ସିତୁ ଦିଦି। ଆର୍ ଇଟା ମୋର୍ ନାନୀ, ମୋର୍ ବାପାର୍ କାକି ଆରୁ ମୋର୍ ବାପାର୍ କାକାର୍ ଝିଆ। ଆମେ ଇହାଦେ ଇଟା କେଲଗାଁରୁ ବାହାରି ଗଲୁନ ସଇଁତଲାକେ। ତ ସଇଁତଲାରେ ଯେନ୍ ମୋର୍ କାକା ଘରକେ ଯାଇଛୁଁ, ସେ ଭିଡିଓଟା ନେକ୍ସଟ ବ୍ଲଗ୍‌ରେ ଦେଖିବେ। କାଏଁଥିର୍ ଲାଗି ଭିଡିଓ ବହୁତ ଲମ୍ବା ହେଇଯିବା, ହେଥିର୍ ଲାଗି ଆଉ ଗୁଟେ ବ୍ଲଗ୍ ସେଟା ବନେଇ ଦେଇଛେଁ। ତ ଆଶା କରୁଛେଁ ଭିଡିଓ ଭଲ୍ ଲାଗିଥିବା, ସାଙ୍ଗସାଥି ସାଙ୍ଗେ ସେୟାର କରବେ, ପସନ୍ଦ ଲାଗିଛେ ବେଲେ ଲାଇକ୍ କରବେ। ରହିଲି, ବାଏ।